ଏଥର କ୍ରାଇମ୍ ବହୁତ ବଢୁଛେ। ମୁଇଁ ଏଖେନ୍ ଘରୁଁ ବାହାରଲି ପୁଷ୍ପା 2 ଫିଲ୍ମ ବିଷୟରେ ଗୁଟେ ଭିଡିଓ ବନାବାର୍ ଲାଗି। କିନ୍ତୁ ଘରୁଁ ବାହାରିକିରି ବନ୍ଧ ତକ୍ ପହୁଞ୍ଚବାର୍ କେ ମୁଇଁ ଶୁନଲି ଯେ ଆଏଜ୍ ଏକା ଏଖେନ୍ କିଛି ସମୟ ଆଘୁନୁ ଆମର୍ CSC centre, ଆମର୍ ସାରଙ୍ଗଲିର ପଞ୍ଚାୟତ ସାମ୍ନାତେ ଅଛେ, ତାହାକେ ବନ୍ଧୁକ ଦେଖେଇକିରି 2 ଲାଖ ଟଙ୍କା ଲୁଟି ନେଇଗଲେ। ଶୁନବାର୍ କେ 2 ଲାଖ ଟଙ୍କା ଶୁନୁଛୁଁ, ସେନେ କେତେ କାଣା ହେଇଛେ ଇଟା କେ ଜାନିଛେ। ମୁଇଁ ଯାଇଥିଲି ଦେଖବାର୍ ଲାଗି ଦୁକାନ୍ ନେ ଭେଲ୍ ଥିବା ବୋଲିକିରି, କାଏଁ ଥିବା, ସେ ତ ତାର୍ ସଟର୍ ବନ୍ଦ କରିକିରି ଭାଗି ଦେଲାନ। ଥାନା ଯାଇଥିବା ହେଲେ ଯାଇଥିବା, କାଣା କରିଛେ ସେଟା ସେ ଜାନିଥିବା। କିନ୍ତୁ ଇ ସବୁ ଜିନିଷ୍ ଗୁରା ଆଘ ଆମର୍ ଏରିଆ ଥି ନି ଘଟୁଥିଲା। ହଁ, କିଏ କାହାର ଧାନ୍ ବସ୍ତେ ଦୁଇ ବସ୍ତା ଚୁରେଇ ନେଇଯାଉଥିଲା ରାତିକା, ଆମର୍ ଗାଁର୍ ଲୋକ୍ ଗୁରାନ ଗୁଟେ ଗୁଟେ ଲୋକ୍ ନେଇଯାଉଥିଲେ, ସେଟା ଜନା ବି ପଡୁଥିଲା, କହୁଥିଲେ ବି। କିନ୍ତୁ ଇଟା ବନ୍ଧୁକ ଦେଖେଇକିରି 2 ଲାଖ ଟଙ୍କା ଲୁଟି ନେବାରଟା ପହେଲା ଘଟିଛେ ଆମର୍ ଗାଁ ଥିକେ। ବହୁତ ସାରା କ୍ରାଇମ୍ ବଢୁଛେ। ଲୋକମାନେ ଏନ୍ତା ଏନ୍ତା, ମୁଇଁ ଏଖେନ୍ ଭିଡିଓ ଦେଖଲେ ବି ଭ୍ୟୁଜ୍ ପାଇବାର୍ ଚକ୍କର୍ ଥି ଏ କି କାଏଁଥିର୍ ଲାଗି ଯେ ସେ ପିଲା ଟୁକେଲ୍ ଧରି ନେଇଯାଅ, ଜଙ୍ଗଲ ଥି କେ ଥିବେ କି କାହିଁ କାହିଁ ଥିବେ ହେଲେ ଫଟ୍ ଫାଟ୍ ଭିଡିଓ ଫିଡିଓ। କଲେଜ ଯାଉଛୁ, କାହିଁ ଯାଉଛୁ ଯେ ହେଲା? ଫୁଟାଣି ବେଶୀ ନାଇଁ ହ। ୟୁଟ୍ୟୁବ୍ ଥି ନି। ଗାଡ଼ି ନାଇଁ, ୟୁଟ୍ୟୁବ୍ ଥି ବି ଛାଡୁଥିବେ, ବାକି ମୁଇଁ ପ୍ରାୟ ବେଶୀ ଫେସବୁକ୍ ଥି ଦେଖୁଛେଁ। ନିଜର୍ ଇଚ୍ଛା ଥିକେ ଭିଡିଓ ବନେଇକରି ଛାଡ଼ବାରଟା ଅଲଗା ଏ। ସେଗୁରା ପିଲା ଟୁକେଲ୍ ଦୁଇ ଜଣ କଥାବାର୍ତ୍ତା ଲାଗିକରି ଆମେ ଫେମସ୍ ହେମା, ପଇସା କମାମା ବୋଲିକରି ସେ ଦୁଇ ଜଣ ମିଶିକରି ଭିଡିଓ ଛାଡ଼ବାଟା ଗୁଟେ ଅଲଗା କଥା ଏ। କିନ୍ତୁ କେନେ ଥିବେ ପିଲା ଟୁକେଲ୍ ଯୁଡ଼େ, ଦେଖି ପକାବେ, ଖବର ପାଇଯିବେ, ପଲେଇ ଯିବେ, ଭିଡିଓ ବନେଇ ପକାବେ। ମୁଇଁ ତ ଗୁଟେ ଭିଡିଓ ଦେଖିଥିଲି, ଗୁଟେ ବବାଟେ ସେ ଟୁକେଲ୍ କେ ତୁଇ କପଡ଼ା ଖୋଲ୍ ବୋଲୁଥାଏ, ପିନ୍ଧିଛୁ ଟା ଖୋଲ୍ ବୋଲୁଥାଏ। ଟିକେ କ୍ଲିପ୍ ଦେଖେଇଦେବି, ମୁଇଁ ଏନ୍ତା ଭିଡିଓ ଛାଡ଼େନି। ବୁଲି ଆସିଲୁ। କାଣା? ଏଇ ଡ୍ରେସ୍ ଖୁଲେ କର ମାନେ, ତାର ମାନେ ମୁଇଁ କହିନି ଡ୍ରେସ୍। ସେ ବବାକେ ବି ମାଡ଼ ହେବାର୍ କଥା, ଆଉ ହେନ୍ତା ଲୋକକେ ସବକେ ମାଡ଼ ହେବାର୍ କଥା। ଲେକିନ୍ ଏନ୍ତା ବଢୁଛେ ଦୁନିଆ ଥିକେ, ହେନ୍ତା ଭିଡିଓ ଫିଡିଓ ଅପଲୋଡ୍ କରଲେ ବେଶୀ ଫଲୋଅର୍ସ ବି ମିଲୁଛେ। ପାଗଲ ହେଇଯିବ। ଇ ସବୁ ଜିନିଷ୍ ଭଲ୍ ନୁହେଁ, ଏନ୍ତା ନି ହେବାର୍ କଥା। ଯେନ୍ ମାନେ ବି ଏନ୍ତା ଜଙ୍ଗଲ ଥିକେ ଧରି ପକଉଛ କି ଏନ୍ତା ଦେଖି ପକଉଛ, ଇ କରୁଛ, ସେମାନକେ ବୁଝେଇ ବୁଝା କରି ବଟେଇ ଦିଅ। ଯଦି ଗଲତ କାମ ହଉଛେ, ମାନେ ରେପ୍ ଲେଖେ ଜିନିଷ୍ ଯଦି କିଛି ହଉଛେ, ଜବରଦସ୍ତି କାହାର ସାଙ୍ଗେ ହଉଛେ, ତାହେକେ ତମେ ସେ ପିଲାମାନଙ୍କର ଭିଡିଓ ବନେଇକରି ତମେ ଭାଇରାଲ୍ କର। ଯେନ୍ ମାନେ କରୁଥିବେ, ଯେ କ୍ରାଇମ୍ କରୁଛେ ତାହାକେ କର। ଜଣେ ନିଜର୍ ମନେ ନିଜର୍ ଇଚ୍ଛା ଥିକେ ସେଗୁରା କରୁଛନ୍, ତାହାକେ ତମେ ଗଲ୍ ଗୁଲା ଲାଗ, ହମର୍ ଏରିଆ ଥି ନି କର, ଭାଗ ବୋଲିକରି କହ। ଭିଡିଓ ବନେଇ ବନେଇ ତମେ ଛାଡ଼ି ଦଉଛ, ଜେଲ୍ ହେଇଯିବା ତମକେ ସବକେ, ଯେନ୍ ମାନେ ଏନ୍ତା କରୁଛ। ଏନ୍ତା କାମ ନି କର। ମୁଇଁ ରିକ୍ୱେଷ୍ଟ କରୁଛେଁ ସବୁ ପିଲା ଟୁକେଲ୍ ମାନକେ, ତମେ ମାନେ ହେନ୍ତା ନି ଯ ଖୁଲମ୍ ଖୁଲା, ମାନେ ପ୍ୟାର୍ ମୋହବତ୍ ଚକର୍ ଥିକେ। ଆଉ ଯିବ ହେଲେ ବି ପୁରା ଏନ୍ତା ଜାଗା ଯ, ଯେନ୍ଟା ତମର୍ କଣ୍ଟ୍ରୋଲ୍ ଥି ଥିବା ସେ ଜାଗା ଗୁରା। ପ୍ୟାର୍ ମୋହବତ୍ ଅଛେ ହେଲେ ହେନ୍ତା ବୁଲେଇକେ ନିଅ, ଆଉ ନାହେଲେ ପାର୍କ ଫାର୍କ ଯ, ଭିଡ଼୍ ଭାଡ଼୍ ଜାଗା ଯ, ହେ ଟାଉନ୍ ଗୁରା ଥିକେ ବୁଲ, ହେଦି ଯ, ଯେନ୍ଟା କରୁଛ କର। କିନ୍ତୁ ଏନ୍ତା ଜଙ୍ଗଲ୍ ଫଙ୍ଗଲ୍ ଦିକେ ତମର୍ ଯଦି ହେତ୍କି ମାନେ ନି ନ ଲିଙ୍କ୍, ତ ତମେ ନି ଆନ ବିଲକୁଲ୍ ବି। ଆମର୍ ଗାଁ ଥି ତ ଦିନ ଦାହାଡ଼େ ବନ୍ଧୁକ ଦେଖେଇକରି ପଇସା ନେଇଗଲେ, ହେନ୍ତା ଲୋକର୍ ଫାନ୍ଦି ପଡ଼ଲେ ତ ପୁରା ସେ ବଲାତ୍କାର ହେବା ହିଁ ହେବା। ତାର୍ ପରେ ସେଗୁରାକେ ପୁଲିସ୍ ଧରବା, ସେଗୁରାକେ ଫାଁସି ଦେବା ନି ଦେବା ସେଟା ପଛର୍ କଥା, ପହିଲେ ତ ନୁକସାନ୍ ହେବା ନା। ହେଥିର୍ ଲାଗି ସଭେ ଦିମାଗ ଲଗାଅ, ଏନ୍ତା କାମ୍ ନି କର।